ଜୁହାର, ଜୟ ମା ସମଲେଇ। ଯେନ୍ତା କି ଆପଣମାନେ ଦେଖିଥିଲେ ମୋର୍ ମିନି ବ୍ଲଗରେ କି ଆମେ ଦେବଗଡ଼ ନିକି ବିହାଘର ଆସିଥିଲୁ, ଆଉ ଇଆଡ଼େ ଗୁଟେ ଅଲଗା ଟାଇପର ବିହାଘର କରସନ୍। ତ ପହେଲା ତ ଆମେ କୁଚିଣ୍ଡାରୁ ବାହାରି ଯାଏସୁଁ, ଆଉ ତାରପରେ ଗୟଲୁ ଘାଟି ଦେଇକିନା ପଲେଇ ଯାଏସୁଁ ଦେବଗଡ଼ ନିକି ଯିବାର୍ ଲାଗି। ଆଉ ଦେଖି ପାରୁଥିବ, ଇନୁ କଞ୍ଚା ରାସ୍ତା ଅଛେ, ପିଚୁ ନାଇନ, ଆଉ ସାଇଡ୍ ସାଇଡ୍ ସବୁଆଡ଼େ ଜଙ୍ଗଲ ଲେଖେ ପୁରା ଗଛ ମାନେ ଭରି ଯାଇଛେ, ଆଉ ଗୁଟେ ସାଇଡ୍ ତ ପୁରା ନାଲା ହିଁ ଅଛେ, ପୁରା ଢୁଡା। ଯଦି ଦେଖି ଚାହିଁ କରି ଗାଡ଼ି ନି ଚଲାବ ହେଲେ ଟିକେ ଟିକେ ମିଷ୍ଟେକ୍ ଲାଗି ବି ବହୁତ କିଛି ହେଇପାରସି। ଯେନ୍ ମାନେ ବି ଗୟଲୁ ଘାଟି ରାସ୍ତା ଦେଇକରି ଯାଇଥିବ, ଆସିଥିବ, ସେମାନେ ତ ବହୁତ ବଢ଼ିଆ ସେ ଜାନି ପାରିଥିବ କି ଇନୁ ଡ୍ରିଙ୍କ କରି କରି ଗାଡ଼ି ଚଲାବାଟା ପୁରା ମନା ଏ। ଗୟଲୁ ଘାଟିନୁ ଉତରି ସାରିଲା ପରେ ଇନୁ ଗୁଟେ ଦୁର୍ଗା ମନ୍ଦିରଟେ ଅଛେ, ଯେନ୍ଟା କି ଆମେ କ୍ରସ୍ କରସୁଁ ଆଉ ପଲେଇ ଯାଏସୁଁ। ଆଉ ଆଗକେ ବି ଦେଖି ପାରୁଥିବ, ଏନ୍ତା ହିଁ ରାସ୍ତା ଅଛେ। ତାର୍ ବାଦ୍ ଇନୁ ପାର୍ ହେଲା ପରେ ଗୁଟେ ଗାଁଟେ ବି ଅଛେ। ଆଉ ଇନୁ ପ୍ରାୟ ଗାଡ଼ି ମଟର ଆସବାର୍ ଯିବାର୍ ହେନ୍ତା ନି କରବାର୍, ବହୁତ କମ୍ ଗାଡ଼ି ମଟର ଆସୁଛେ ଯାଉଛେ। କାଁଜେ ବେଲେ ଆମେ ତ ଏଖେନ୍ ଯାଏ ଗୁଟେ ଗାଡ଼ି ନୁହେଁ ଦେଖୁଁ, ବଟ୍ ଆଗଦି ଗୁଟେ ବାଇକ୍ଟେ ଯାଉଛେ ଲେଖେ ଲାଗୁଛେ। ଫାଇନାଲି ଆମେ ଦେବଗଡ଼ ନିକେ ପହଞ୍ଚିଲା ପରେ ଇନୁ ତ ବରପିଲା ଘରେ ବରତିଆ ବି ପଲେଇ ଥିସନ୍। ତାରପରେ ଇନୁ ବରପିଲାକେ ପରଘେନ୍ କରିକିନା ନେସନ୍। ଆଉ ଇନୁ ତ ତାକର୍ ଆଡ଼େ ପନିହା ଦର୍ପଣ ଧରିକିନା ଆଏସନ୍ ଆଉ ଦର୍ପଣ ଦେଖାସନ୍। ଫିର୍ ଇନୁ ପନିହା ଥି ବରପିଲାକେ ଟିକେ ମୁଡ୍ ବି କୁରି ଦେସନ୍। ଆମର୍ ଆଡ଼େ ତ ଇ ସବୁ ନି କରସନ୍, ଦର୍ପଣ ପନିହା ଧରିକରି ନି ଯାଏସନ୍, ବଟ୍ ଏନ୍ତା ହଲ୍ଦି ପାନିରେ ଗୋଡ଼ ଗୁଡ଼ି ଧୁଇବାରଟା ଧୁଇସନ୍। ଇନା ବରପିଲାକେ ପରଘେନ୍ କରି ସାରଲା ପରେ ବରପିଲାକେ ସିଧା ତ ଟେକି କରି ନେଇ ଯାଏସନ୍। ଆଉ ଫାଲି ଆଡ଼େ ଇନୁ ବରତିଆ ପାର୍ଟି ଯେତ୍କି ଆସିଥିସନ୍, ଡାନ୍ସ କରୁଥିସନ୍ ନ। ଆଉ ଫାଲି ଆଡ଼େ ବରପିଲାକେ ଇନୁ ଗାଲ୍ ଗୁଲି ସେକା ସୁକି ଚାଲିଥିସି। ଆଉ ଇନେ ଦେଖି ପାରୁଥିବ, କେତନି କେତେ ଲୋକ୍ ଅଛନ୍ ଯେ ମାନେ ପୁରା ବରପିଲାର ଗାଲ୍ ସେକବାରଟା ଦେଖବାର୍ ଲାଗି ବୋଲି ସବୁ ଆଡୁ ପୁରା ଜାମ୍ ହେଇଯାଇଛନ୍, ପୁରା ଭିଡ୍, ପୁରା ଯାତ୍ରା ଦେଖଲା ଲେଖେ। ଆଉ ଇ ଗାଲ୍ ସେକବାରଟା ତ ଆମର୍ ସମ୍ବଲପୁର ଡିଷ୍ଟ୍ରିକ୍ଟରେ ବି ଗାଲ୍ ଗୁଲି ସେକା ସୁକି ଚାଲିଥିସି, ବଟ୍ ଇଆଡ଼ର ସାଇଡ୍ର ଟିକେ ଅଲଗା ଅଲଗା ଟାଇପ୍ର କରୁଛନ୍, ଆଉ ଆମର୍ ସାଇଡ୍ର ଟିକେ ଅଲଗା ଅଲଗା ଟାଇପ୍ରେ କରସନ୍। କିଛି କିଛି ଅଛେ ସେମ୍ ସେମ୍, ଯାହାକି ଆମର୍ ଆଡ଼ରଟା ଆଉ ତାକର୍ ଆଡ଼ରଟା, ବାକି ବହୁତ କିଛି ଅଲଗା ଅଲଗା ବି ଅଛେ ତାଙ୍କର୍ ମାନଙ୍କର୍ ନିୟମ କାନୁନ୍। ତାରପରେ ଗାଲ୍ ସେକି ସାରଲା ପରେ ସିଧା ବରପିଲାକେ ଘରକେ ଆନି ଆସନ୍। ଆଉ ଇନ ଦେଖି ପାରୁଥିବ, ମୋର୍ ଘରର୍ ଲୋକ୍ ବି ସବୁ ଇଟା ଆସୁଛନ୍। ଆଉ ପଛଆଡ଼େ ଦେଖି ପାରୁଥିବ, ଇମାନେ ସବୁ ବରାତି ଆସିଛନ୍। ଆଉ ତାରପରେ ବରପିଲାକେ ଢୁକାଲା ପରେ ବେଦିର ଚାରିଆଡ଼େ ସାତ ଭାଉଁର୍ କିନ୍ଦରେଇ ଦେସନ୍। ତାରପରେ ଇନୁ ଯାହା ବି ପୂଜା ପାଠ ଲାଗିଥିସି ସବୁ କରସନ୍। ଆଉ ଆମର୍ ଇଟା ଫ୍ୟାମିଲି ଇନୁ ବସିଥିସୁଁ ଆଉ କଥା ଲାଗୁଥିସୁଁ କି ଇଆଡ଼ର୍ ବିହା ଅଲଗା ଟାଇପ୍ର ଆଏ ବୋଲିକିନା। ଆଉ ଇନୁ ଦେଖି ପାରୁଥିବ, ମୋର୍ ଭାଇମାନେ ବି ଇନୁ ଫଟୋ ଫୁଟା ଉଠା ଉଠି ଚାଲିଛେ। ତାରପରେ ଇନୁ କନିଆ ଟୁକେଲକେ ବି ବାହାର କରସନ୍ ବରୁ କରବାର୍ ଲାଗି, ଯେନ୍ଟା କି ଆମର୍ ଆଡ଼େ ତ ବରୁ କହେସନ୍, ବାକି ଦେବଗଡ଼ ଆଡ଼େ କାଣା କହେସନ୍ ଯେ ମୁଇଁ ନି ଜାନି। ଯଦି ଆପଣମାନେ ଜାନିଛନ୍ ହେଲେ କମେଣ୍ଟରେ ବତେଇଦବ। ବିହା ଦେଖୁଥିସୁଁ ବସିକରି। ତାରପରେ ଇନୁ ମିଲିଯାଇସି ମତେ ଗୁଟେ ପର୍ପଲ୍ କଲର୍ର କଇଁ ଫୁଲ୍, ଯେନ୍ଟା କି ବହୁତ ସୁନ୍ଦର ଦେଖାଯାଉଥିସି। ତାରପରେ ଇନୁ କନିଆ ଟୁକେଲକେ ବାହାର କରସନ୍, ଆଉ ଇନୁ ତ ବିହା ଦେଖୁନ୍ ଦେଖୁନ୍ କରି ଏତ୍କି ଜଲଦି ସରି ଯାଉଛେ ଯେ କିଛି ଜନା ବି ନି ପଡ଼ବାର୍। ରମ୍ଭା ମେନା ଯଶୋଦା ସୁରପୁର ବନିତା ଜାନକୀ ବାଣପୁତ୍ରୀ ସର୍ବା ସୌଭାଗ୍ୟ। ଦେଖୁନ୍ ଦେଖୁନ୍ ତାପରେ ହାତ ଗଣ୍ଠି ପଡ଼ବାର୍ ଟାଇମ୍ ବି ଆସି ଯାଇଥିସି ଇନୁ। ଆନନ୍ଦେ ଏକବାର ହରି। ଓଁ ଯନ୍ତେ ଦେବୀ ନିରତା ବନ୍ଧନ୍ତି ଉପାସଂ, ତନ୍ତେ ଦେବୀ ହବିଷା ବିଧ ମେ। ମୂଳମନ୍ତ୍ରୟିତ୍ୱା ନମାମି ବୃଷଭଂ ଭଜେ। ଓଁ ପୂର୍ଣ୍ଣାଦପି ପରାବତ ସୁପୂର୍ଣ୍ଣାଃ ପୁନରାଃ କନ୍ୟାୟ ସ୍ୱାହା। ଆଉ ଇଟା ଥିଲା ଦେବଗଡ଼ ଆଡ଼ର୍ ବିହାଘର୍, ଯେନ୍ଟା କି ଆମେ ଦେଖସୁଁ, ବିହା ସରସି, ତାରପରେ ଆମେ ବାହାରି କରି ପଲେଇ ଆସୁଁ ଦେବଗଡ଼ ନିକେ। ଆଉ ଇନେ ଆସ୍ଲା ବେଲେ ମୋର୍ କାକାକେ ଭେଟି ପକାସୁଁ, ସାନ୍ କାକାକେ, ଯେନ୍ଟା କି ଦେବଗଡ଼ରେ ରହେସନ୍ ଫିଲହାଲ୍ ଆଉ ବିହାଘର୍ ନି ଯାଇ। ଆଉ ଇଟା ଦେଖି ପାରୁଥିବ, ଆମର୍ ଫ୍ୟାମିଲି ସବୁ ଆମେ ଯାଇଥିଲୁ ଗୁଟେ ଗାଡ଼ିରେ, ଆଉ ଆମର୍ ଫ୍ୟାମିଲି ଏତ୍କି ଅଛୁଁ ଯେ ଗୁଟେ ଗାଡ଼ିରେ ବି ଜାଗା ନି ହେବାର୍। ତାର୍ ବାଦ୍ ଆମେ ଟିକେ ପଲେଇ ଆସୁଁ ଦେବଗଡ଼ନୁ ଆଗ୍କେ, ଯେନ୍ଟା କି ଦେବଗଡ଼ର ଟାଉନ୍ ଆଡ଼େ ଟିକେ ପଲେଇ ଆସୁଁ। ଆଉ ଇନେ ଦେଖି ପାରୁଥିବ କିଏ କିଏ ବସିଛନ୍ ଯେ, ଇଟା ସବୁ ହେଲେ ଆମର୍ ଫ୍ୟାମିଲି, ଆଗାଡ଼େ ବି ଅଛନ୍ ଦୁଇ ଜଣ। ତାର୍ ବାଦ୍ ଆମେ ପଲେଇ ଆସୁଁ ଦେବଗଡ଼ର ଟାଉନ୍ ଆଡ଼େ ଟିକେ, ଆଉ ଇନେ ଟିକେ ଅଟକି ଦେସୁଁ, ଯେହେତୁ ଦେବଗଡ଼ଟା ବହୁତ ଭିଡ଼ ଭାଡ଼ ଚାଲିଛେ ବେଲେ ଗାଡ଼ି ପାର୍କିଂ କରବାର୍ ଲାଗି ଜାଗା ବି ନିନ। ଆଉ ଇନକେ ଆସ୍ଲା ପରେ ଆମେ ଟିକେ ସାଇଡ଼୍ରେ ଯେନ ହେଲେ ଗୁଟେ ଅଟକି ଦେସୁଁ, ଝାଲମୁଢ଼ି ମୁଢ଼ା ଖାଇକରି ବାହାରି ଯାଏସୁଁ ଫେର୍ ଘାଏ କୈଲାସ ଘାଟି ଯିବାର୍ ଲାଗି। ଗଲା ବେଲେ ଆମେ ଯାଇଥିଲୁ ଗୟଲୁ ଘାଟି ଆଡ଼ୁ, ଆଉ ରିଟର୍ନ ହଉଛୁ ଆମେ କୈଲାସ ଘାଟି ଆଡ଼ୁ। ଆଉ ଗୟଲୁ ଘାଟିରୁ ତ କୈଲାସ ଘାଟି ଏତ୍କି ଡେଞ୍ଜର ଅଛେ, କାଣା କହେମି। ଯେନ୍ ମାନେ ବି କୈଲାସ ଘାଟି ଦେଖିଥିବ, ସେମାନେ ହିଁ ବୁଝି ପାରୁଥିବ କି ରାସ୍ତା କେନ୍ତା ଅଛେ ଯେ। ଆଉ କୈଲାସ ଘାଟିରେ କାଣା ହେଇଥିଲା, ଏଇଟା ମାନେ ତ ସମସ୍ତେ ଜାନିଥିବ, ଯେହେତୁ ପେପର, ନ୍ୟୁଜ୍ ଫ୍ୟୁଜ୍ ସବୁ ଆଡ଼େ ବାହାରି ଯାଇଥିଲା। ଗଲା ବେଲେ ତ କଞ୍ଚା ରାସ୍ତାରେ ଯାଇଥିଲୁ ଗୟଲୁ ଘାଟିରୁ, ଆଉ ଇଟା ଦେଖ କୈଲାସ ଘାଟିରୁ ପିଚୁ ରୋଡ ଅଛି, ବାକି ଇ ଜାଗା ଏନ୍ତା ଅଛେ ଯେ କାଣା ବତାମି, ଯାହିଁ ଦେଖିଲେ ଖାଲି ଟର୍ନିଂ ହିଁ ଟର୍ନିଂ ଅଛି। ତାର୍ ବାଦ୍ ଆମେ କୈଲାସ ଘାଟି ପାର୍ ହେଲା ପରେ ଏତ୍କି ଜଲ୍ଦି ପଲେଇ ଆଏସୁଁ ଯେ ଡାଇରେକ୍ଟ କୁଚିଣ୍ଡା ନିକେ ପହଞ୍ଚି ଯାଏସୁଁ। ଆଉ କୁଚିଣ୍ଡା ନିକେ ପହଞ୍ଚିଲା ପରେ ମନ୍ଟା ଏତ୍କି ଶାନ୍ତି ଲାଗ୍ସି ଯେ କାଣା ବତାମି। ତ ଏତ୍କିରେ ମୋର୍ ଭିଡିଓକେ ଲାଷ୍ଟ କରୁଛେଁ, ମିଲମା ନେକ୍ସଟ ଭିଡିଓରେ, ରହୁଛେଁ, bye bye, tata, thanks for watching.